ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ରାଜ୍ୟର ସବୁ ସରକାରୀ ସ୍କୁଲ ଛାତ୍ରଛାତ୍ରୀମାନକୁ ସ୍ୱତନ୍ତ୍ର ଆଇଡେଣ୍ଟିଫିକେସନ ନମ୍ବର ମିଲବା। ଆଧାର କାର୍ଡ ବାଗିର୍ ଗୁଟେ ସ୍ୱତନ୍ତ୍ର ଆଇଡି ତିଆର କରାଯିବା। ଏଥି ସେମାନଙ୍କର ଶିକ୍ଷାଗତ ଯୋଗ୍ୟତା ବାଗିର୍ ସବୁ ତଥ୍ୟ ରହେବା, ଯେନ୍ଥିର୍ ଲାଗି ଛାତ୍ରଛାତ୍ରୀମାନକୁ ଅଲଗା କେନ୍ସି ସ୍କୁଲନୁ ପଢ଼ବାର୍‌କେ ସୁବିଧା ହେବା। ଛାତ୍ରଛାତ୍ରୀମାନଙ୍କର ଲାଗି Automated Permanent Academic Account Registry, APAAR ରହେବା ବୋଲି ସରକାରଙ୍କର ତରଫୁ କୁହାଯାଇଛି। ଇ ପଦକ୍ଷେପ ଅଧାନୁ ସ୍କୁଲ ଛାଡୁଥିବାର ଛାତ୍ରଛାତ୍ରୀମାନକୁ ଚିହ୍ନଟ ଥି ପ୍ରମୁଖ ଭୂମିକା ନେବା ବୋଲିକରି ବିଦ୍ୟାଲୟ ଆର୍ ଗଣଶିକ୍ଷା ବିଭାଗ ତରଫୁ କୁହାଯାଇଛି। ଛୁଆମାନଙ୍କର ଉପରେ ପାଶବିକ ଅତ୍ୟାଚାର ନେଇକରି ରାଜ୍ୟ ସରକାର ଶୂନ୍ୟ ସହନଶୀଳତା ନୀତି ଅନୁସରଣ କରବେ ବୋଲି ରାଜ୍ୟ ମହିଳା ଆର୍ ଶିଶୁ ବିକାଶ ବିଭାଗ ତରଫୁ ଫଟିକ୍ କରାଯାଇଛି। ଇ ବାବଦେ ସୁପ୍ରିମକୋର୍ଟଙ୍କର ରାୟକେ ରାଜ୍ୟ ସରକାର ପୂରା ସମର୍ଥନ ଜନାବାର ସହେତେ ରାଜ୍ୟେ କେନ୍ସି ପ୍ରକାରର ଶିଶୁ ଯୌନ ଶୋଷଣକେ ବରଦାସ୍ତ କରା ନାଇଁ ଯାଏ ବୋଲିକରି ବିଭାଗ ତରଫୁ କୁହାଯାଇଛି। ଅସୁରକ୍ଷିତ ଛୁଆମାନଙ୍କର ବିଷୟ ଥି ଜାନଲେ ସାଙ୍ଗେ ସାଙ୍ଗେ ଜିଲ୍ଲା ଶିଶୁ ସୁରକ୍ଷା ଅଧିକାରୀଙ୍କୁ ଜନାବାର ଲାଗି ଭିଲ୍ ନାଗରିକମାନକୁ ଅନୁରୋଧ କରାଯାଇଛି। ଇନୁ ଜନେଇ ଦିଆଯାଇପାରେ ଯେ Protection of Children's from Sexual Offence, POCSO ଆଇନ ଥି ଶିଶୁ ଅଶ୍ଳୀଳ ଭିଡିଓ ଦେଖବାର, ଡାଉନଲୋଡ୍ କରବାର ସହେତେ ନିଜର ପାଖେ ରଖବାରକେ ସୁପ୍ରିମକୋର୍ଟ ଗୁଟେ ଦଣ୍ଡନୀୟ ଅପରାଧ ବୋଲି ରାୟ ଆର୍ ନିର୍ଦ୍ଦେଶନାମା ଜାରି କରିଛନ୍। ବିକଶିତ ଭାରତ 2047 ଲାଗି ଆର୍ ବିକଶିତ ଓଡ଼ିଶା 2036 ଲାଗି ମାର୍ଗଦର୍ଶିକା ଭିଜନ ଡକ୍ୟୁମେଣ୍ଟ ତିଆର କରାଯିବା। ଇଥିର୍ ଲାଗି ରାଜ୍ୟସ୍ତରୀୟ ପରିଚାଳନା କମିଟିର ପହେଲା ବୈଠକ ଭୁବନେଶ୍ୱର ଲୋକସେବା ଭବନଠାନେ ହେଇଯାଇଛେ। କମିଟିର ଅଧ୍ୟକ୍ଷ ଆର୍ ମୁଖ୍ୟ ଶାସନ ସଚିବ ମନୋଜ ଆହୁଜା କହିଛନ୍ ଯେ ଭିଜନ ଡକ୍ୟୁମେଣ୍ଟ ତିଆର କରବାରଟା ଆମର୍ ଲାଗି ବଡ଼ ସୁଯୋଗ ଆଏ। ଇ ଡକ୍ୟୁମେଣ୍ଟକେ ସୁବ୍ୟବସ୍ଥିତ କରବାର ଆର୍ ଗୁଟେ ବାସ୍ତବ ଦସ୍ତାବେଜ କରବାର ଲାଗି ସବୁ ସଚିବ ସ୍ତରୀୟ କ୍ଷେତ୍ରୀୟ ଗୋଷ୍ଠୀର ସହଯୋଗ ଦରକାର। ଉନ୍ନୟନ କମିଶନର ଅନୁ ଗର୍ଗ ରାଜ୍ୟେ ସାମାଜିକ ଆର୍ ଅର୍ଥନୈତିକ ଆର୍ ଭିନ୍ ଭିନ୍ ଅଞ୍ଚଳର ସନ୍ତୁଲିତ ବିକାଶକେ ନଜର ଥି ରଖିକରି ଭିଜନ ଡକ୍ୟୁମେଣ୍ଟ ଥି ଦେଶ ବିଦେଶର ଅନୁସରଣ କରାଯାଉଥିବା ଉତ୍ତମ ଅଭ୍ୟାସକେ ଅନୁସରଣ କରବାର ଉପରେ କହିଥିଲେ। ଓଡ଼ିଶା ପୁଲିସର ଭିନ୍ ଭିନ୍ ବାଟାଲିୟନନୁ ଖାଲି ଥିବାର 1360ଟା ସିପାହୀ ଆର୍ କନେଷ୍ଟବଲ ଆର୍ 177ଟା କ୍ୟାଡରର କନିଷ୍ଠ କିରାଣୀ ପଦବୀ ପୂରଣ ଲାଗି ଆବେଦନ ପ୍ରକ୍ରିୟା ମୂଲ ହେଇଛେ। ଇଚ୍ଛୁକ ଆର୍ ଯୋଗ୍ୟ ପ୍ରାର୍ଥୀମାନେ ଓଡ଼ିଶା ପୁଲିସର ୱେବସାଇଟ୍ odishapolice.gov.in ଥି ଅନଲାଇନ୍ ଜରିଏ ପଞ୍ଜୀକରଣ ଆର୍ ଆବେଦନ କରିପାରବେ ବୋଲିକରି କୁହାଯାଇଛେ। ଆଏଜ୍ ପବିତ୍ର ମୂଳାଷ୍ଟମୀ ଥି ପଶ୍ଚିମ ଓଡ଼ିଶାର ମା'ମାନେ ପୁଅ ଜିଉଁତିଆ ପାଲନ କରୁଛନ୍। ପୁଅମାନଙ୍କର ମଙ୍ଗଳ କାମନା କରିକରି ମା'ମାନେ ଇ ଉପାସ କରୁଛନ୍। ମା'ମାନେ ନିର୍ଜଲା ଉପାସ ରହିକରି ଦୁତିବାହନ ଆର୍ ଷଠି ମା'ଙ୍କର ପୂଜା କରସନ୍। ଗାଁ, କଲୋନୀ ଆର୍ ପଡ଼ାମାନଙ୍କର ଛକ୍ ଜାଗାମାନକେ ଇ ପୂଜାର ଲାଗି ବେଦୀମାନ ତିଆର କରାଯାଇଛି। ଆଏବା କାଏଲ୍ ସକାଲେ ଗାଧଲା ଉତାରୁ ଘରେ ପୁଅମାନକୁ 108 ଦୁବ ବନ୍ଦେଇକରି ଜୁଁତିଆ ପିନ୍ଧାବେ। କପଡ଼ା ଲତା ଆର୍ ପୂଜା ସାମଗ୍ରୀ ଘିନବାର୍ ଲାଗି ପଶ୍ଚିମ ଓଡ଼ିଶାର ଗାଁ ଗହଲିନୁ ନେଇକରି ସହର ଜାଗାନୁ ଗହଲ ଚହଲ ହେଇଛେ। ସମ୍ବଲପୁରର ଶ୍ରୀ ଶ୍ରୀ ସମଲେଶ୍ୱରୀ ପୀଠନୁ ଶାରଦୀୟ ଦଶହରା ଲାଗି ଆଜ୍ ମୂଳାଷ୍ଟମୀ ତିଥିନୁ 16 ଦିନିଆ ପୂଜା ମୂଲ ହେଉଛି। ଆଏବା ମାସର 2 ତାରିଖ ବୁଧବାର ଦିନ ମା ସମଲେଶ୍ୱରୀ ଧବଲମୁଖୀ ଆର୍ ଗଙ୍ଗା ଦର୍ଶନ ବେଶ ଥି ଭକ୍ତମାନକୁ ଦର୍ଶନ ଦେବେ। 3 ତାରିଖ ଗୁରୁବାରନୁ 9 ଦିନିଆ ଶାରଦୀୟ ପୂଜା ଆର୍ ନବରାତ୍ରି ଦ୍ୱୀପ ପ୍ରଜ୍ୱଳନ ଆରମ୍ଭ ହେବା। ଆଏବା ମାସର 12 ତାରିଖ ଶନିବାର ଦିନ ସମଲେଶ୍ୱରୀ ପୀଠନୁ ଦଶହରା ଆର୍ ରଣଜିତା ଉତ୍ସବ ଆର୍ 16 ତାରିଖ କୁଆଁର ପୂର୍ଣ୍ଣିମା ଦେବୀଙ୍କର ରାଜରାଜେଶ୍ୱରୀ ବେଶନୁ ଧ୍ୱଜା ଆରୋହଣ ଆର୍ ଗଜଲକ୍ଷ୍ମୀ ପୂଜା ଅନୁଷ୍ଠିତ ହେବା ବୋଲି ଶ୍ରୀ ଶ୍ରୀ ସମଲେଶ୍ୱରୀ ମନ୍ଦିର ଟ୍ରଷ୍ଟ ବୋର୍ଡ ତରଫୁ କୁହାଯାଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 29 ତାରିଖ ରବିବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 114 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଆଏବା 27 ତାରିଖ ତକ୍ ମାହଲିଆ ଫୋନ୍ ନମ୍ବର 1800117800କେ ଡାଏଲ୍ କରିକରି ଲୁକେ ସେମାନଙ୍କର ସନ୍ଦେଶ ହିନ୍ଦୀ କି ଇଂରାଜୀ ଥି ପଠେଇ ପାରବେ। ଇତାର ଛଡ଼ା 1922 ଫୋନ୍ ନମ୍ବର ଥି ମିସ୍ଡ କଲ୍ ଦେଇକରି SMS ଜରିଏ ମିଲିପାରୁଥିବା ଲିଙ୍କ୍ ଥି ଭିଲ୍ ସନ୍ଦେଶ ଦେଇପାରବେ। ନରେନ୍ଦ୍ର ମୋଦି ଆପ୍ ନାଇଁ ହେଲେ ମାଇ ଗଭ୍ ଓପନ୍ ଫୋରମ୍ ଜରିଏ ଅନଲାଇନ୍ ଥି ସନ୍ଦେଶ ଦିଆଯାଇପାରବା। ଇ କାର୍ଯ୍ୟକ୍ରମ ଆକାଶବାଣୀ ଆର୍ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। AIR News, DD News, PMO office, ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ତରୁ ଆଞ୍ଚଳିକ ଭାଷା ଥି ତାର ପ୍ରସାରଣ କରାଯିବା। ସମ୍ବଲପୁରର ଭାରତୀୟ ପ୍ରବନ୍ଧନ ସଂସ୍ଥାନ, IIMର 10 ନମ୍ବର ପ୍ରତିଷ୍ଠା ଦିବସ ଗଲାକାଲି ପାଲନ କରାଯାଇଥିଲା। ଦେଶର ପହେଲା IIM ଭାବେ ସମ୍ବଲପୁରନୁ ପହେଲା କରି AI, କୃତ୍ରିମ ବୁଦ୍ଧିମତ୍ତା ବ୍ୟବହାର କରାଯାଇକରି ଶିକ୍ଷାଦାନ ମୂଲ ହେବା ବୋଲି ମହାନିର୍ଦ୍ଦେଶକ ମହାଦେବ ଜୟସ୍ୱାଲ କହିଛନ୍। ସଂସ୍ଥାନନୁ ଇନକ୍ୟୁବେସନ ଜରିଏ 60ନୁ ଏତ୍କା ଷ୍ଟାର୍ଟଅପ୍‌ର ବିଶ୍ୱସ୍ତରୀୟ ଭିତ୍ତିଭୂମି ତିଆର କରାଯାଉଛେ, ଆଉ ଇ ବଛର ତିନିଟା ଉତ୍କର୍ଷତା କେନ୍ଦ୍ର କାମ ମୂଲ କରବା ବୋଲିକରି ସେ କହିଥିଲେ। କାର୍ଯ୍ୟକ୍ରମଥି ଏମସିଏଲର ସିଏମଡି ଉଦୟ ଅନନ୍ତ କାଉଲେ କୃତି ଛାତ୍ରଛାତ୍ରୀମାନଙ୍କୁ ପୁରସ୍କୃତ କରିଥିଲେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।